ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆର୍ ଆମେ ସମସ୍ତେ ଭଲ୍ ଅଛୁ। ଆଉ ଏଇଟା ହେଇଗଲାନ ରବିବାର ଦିନ, ଦିନ ତ 8:10 ହେଇଗଲାନ। ଏଟା ମୁଇଁ 8:30 ଜୁଟି ଦେଲିଛେଁ। ଆର୍ ମୁଇଁ ଆସିଛେଁ ଆଜ୍ ବାହାରକେ, ଆପଣମାନେ ଜାନିପାରୁଥିବେ ମୋର୍ ବ୍ୟାକଗ୍ରାଉଣ୍ଡ ଦେଖିକରି। ଦେଖୁନ୍ ସେମିଟା କେନ୍ତା ହେଇଛେ ଯେ। ଆର୍ ସେମି ଖାଇବାର୍ ହେତେ ଇଚ୍ଛା ବି ନାଇଁନ, ମାନେ ଦେଇ ଦୁଆ ଦଉଛନ୍, ପୋକ୍ ପୁକା ବି ଖେଇ ଦଉଛେ। ତ ମୁଇଁ ଆସିଛେଁ ଆଜକା ଭାଜି ନେମି। ମୁନଗା ଆଲୁ ତ ଝୋଲ୍ କରିଦେଇଛେଁ ସକାଲୁ, ଆଉ ଇହାଚିନି ନେମି ସେମି। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍। ଏ ବୁଆ, କୁତି ଗୁଟେ ହେଇଛେ ଆମର୍ ବାରିକେ। ଦେଖୁନ୍, ପଛାଟା ହେଟା କୁକୁର୍ ଛୁଆଟା ଅଛେ, ଖାଉଛେ ଭାତ୍। ମୋର୍ ବୁଦ୍ଧି ଦେଖୁନ୍, ମୁଇଁ ଯେ କ୍ୟାମେରା ଅନ୍ ଅଛେ ବୋଲିକିରି ବକୁଛେଁ, ଲେକିନ୍ କ୍ୟାମେରା ଅଫ୍ ଥିଲା। ତ ଦେଖିପାରୁଥିବେ ମୋର୍ ବ୍ୟାକଗ୍ରାଉଣ୍ଡରେ ବାଇଗନ୍, ପାତଲ୍, ସରି, ପାତଲ୍ଘଣ୍ଟା ତ ସାଡ଼େ ଅଛି, ମିର୍ଚା ଜଗା ଅଛି ଯେନ୍ଟାକି। ଏଇଟା ଦେଖୁନ୍ ମକା କେଡ଼େ କେଡ଼େ ହେଲାନ ମୋର୍ ଜଗାଲାଟା। ଆର୍ ବେବିର୍ ମାମା ଜଗାଲାଟା ଦେଖୁନ୍। ଛୋଟ୍ ଛୋଟ୍ ହେଇଛେ, ମୋରଟା ବଡ଼୍ ବଡ଼୍ ହେଇଛେ। ବାକି ଦେଖୁନ୍ ଭାଜି ଯେତେ ବୁନିଥିଲୁ ହେତେ ନାଇଁ ଆସେ, ଏତେ ଆସେ ଖାଲି। ଏଟା ମୁଇଁ ବାଛି ବାଛି ଭାଜିକେ ତୁଲୁଛେଁ, ମାନେ ଡେଙ୍ଗ୍ ଡେଙ୍ଗ୍ଟାକେ। ଆଉ ଯେନ୍ଟା ରଖିଦେବ ବୁଢ଼ା ହେଇଯିବା, ଫୁଲ୍ ଫୁଟି ଗଲେ ଆର୍ ଭଲ୍ ନାଇଁ ଲାଗେନ ଫଲ୍ ଫୁଲି ଗଲେ। ହେଥିର୍ଲାଗି ମୁଇଁ ଆଗରୁ ସବୁ ବଡ଼୍ ବଡ଼୍ଟାକେ ବାଛି ବାଛି ଖୁଟୁଛେଁ। ଆର୍ ଖୁଟ୍ବା ଦ୍ୱାରା କାଣା ହେସି କି, ମାନେ ଆର୍ ଥରେ ବାଁଲି ବି ଯାଏସି ଆର୍ ଘିଚି ଦେବା ବେଲେ ସବୁ ପଲେଇଯିବା। ପାଏନ୍ ଟିକେ ଦେଲେ ଇନ ହଉଥିସି, ଏଟା ମୁଇଁ କହୁଛେଁ ଆପଣମାନଙ୍କୁ ଏନ୍ତା ଏନ୍ତା ବୋଲି। ଦେଖୁନ୍, ମତେ ଟିକିଟା କେନ୍ତା ଯେ ଭାଜି ଭଲ୍ ନାଇଁ ଲାଗ୍ବା, ହେଲେ ମୋର୍ ଭାଜି ଫେଭରେଟ୍ ଏ। ଇଟା କେନ୍ତା ହେଲା ଦିନେକର୍ ଲାଗି ପୁରା ବାଲ୍ ଟିକେ କାଣା ଥିଲା ଯେ ମତେ ଟିକେ ଭଲ୍ ନାଇଁ ଲାଗ୍ବା ଖାଏବାର୍ ପିଇବାର୍ ଲାଗି ଭାଜିକେ। ଆଗରୁ ଏନ୍ତା ଇଣ୍ଟରେଷ୍ଟ ଥିଲା ଯେ କମିଯାଇଛେ ଟିକେ, କେନ୍ତା ହେବା ଯେ ଆଗ୍କେ। ତ ଦେଖୁନ୍, ମୋର୍ ବ୍ୟାକ୍ ସାଇଡ଼୍ କେନ୍ତା ପୁରା ଗ୍ରୀନେରୀ କେନ୍ତା ସୁନ୍ଦର ଦିଶୁଛେ। ବାକି ଦେଖୁନ୍, ମୋର୍ ପଛାଟା କେନ୍ତା ଶୁଖା ହେଇଛେ କେନାଲ୍ ଯେ। ପାଏନ୍ ଆସିଥିଲେ କେନ୍ତା ଦିଶସି କେନାଲ୍। ଆଉ ପାଏନ୍ ନାଇନ ଯେ କେନ୍ତା ଦିଶୁଛେ କେନାଲ୍ ଦେଖୁନ୍। ତ କେନାଲ୍ ଆମର୍ ଯେନ୍ଟା କି ବରଗଡ଼ କେନାଲ୍, ମାଇ କେନାଲ୍ ଏ, ସେଟା କାଣା ଗୁଟେ ଭୁଲ୍ ହେଇଛେ, କାଣା ଯେ ରିପେୟାରିଂ ଚାଲିଛେ, ପାଏନ୍ଟା ନାଇଁ ଆସବାର୍, ଆମକୁ ଅସୁବିଧା ହଉଛେ। ଜିନିଷ୍ ପତର୍ ବୁନି ନେଇଛୁଁ, ଅଧା ନାଇଁ ଆଗି ମରି ମୁରା ଯାଉଛେ। ଏନ୍ତା ଲୋକମାନେ ପାଏନ୍ ଧାରି ଧାରି କରି ଦଉଛନ୍ ନା ପାଏନ୍। ବାକି ଆପଣମାନଙ୍କୁ ଗୁଟେ ଜିନିଷଟେ ଦେଖାବାର୍ ଲାଗି ମୁଇଁ ଇନ୍କେ ଆନିଥିଲି, ଲେକିନ୍ ସେ ମୁଇଁ ଆନିକି ଢୁକିଗଲା, ଯେନ୍ଟାକି ହଉଛେ ଦଶଗୁଡ଼ିଆ, ଯେନ୍ଟାକି କକରା। ତ ମୁଇଁ ଦେଖି ଏଟାର ଟାଇମ୍ ହେଇଗଲାନ, 10 ବାଜିଗଲାନ, ତ ମୁଇଁ ରାନ୍ଧି ସାରିଲିନ, ଯେନ୍ଟାକି ସକାଲେ ତ ମୁନଗା ଆଲୁ ଝୋଲ୍ କରିନେଇଛେଁ, ଆଉ ଶାଗ୍ ଟିକେ ରାନ୍ଧିଦେଲି। ଆଉ ଆଜକା ବାସି ଥିଲା, ଆର୍ ରବିବାର ସ୍ପେଶାଲ୍ ମୁଇଁ କରିଛେଁ। ଦେଖୁନ୍, ଏ, ରହ ପଛେ, ଦେଖି ପାରୁଥିବେ। ନାଇଁ କର, ନାଇଁ କର ବେଟା, ନାଇଁ କର। ପିଆଜ୍, ତା ସାଙ୍ଗେ ବରି ଭଜା, ତା ସାଙ୍ଗେ ଟମାଟୋ ପୋଡ଼ା, ଆଲୁ ପୋଡ଼ା, ଶୁଖା ମିର୍ଚା ପୋଡ଼ା, ତା ସାଙ୍ଗେ ନୁନ୍ ଚିଟକି। ଆର୍ ବାସି ଦେଖୁନ୍ ଖୁରେ ଆନିଛୁଁ। ଥରେ ଖାଇମୁ ନା, ନାଇଁ ଖାଇବା ଲାଗୁଛେ, ଖୁରେ ବାସି ଅନା ହେଇଛେ ଯେହେତୁ। ତ ଚାଲୁନ୍ ଫେର୍ ଫଟାଫଟ ବାସି ଖାଇସୁଁ। ବେବିଟା ସାଧାଟା ମିର୍ଚା ନାଇଁ ଦେଇ। ପିଢ଼ାନ୍, ତୁଇ ପିଢ଼ାନ୍, ଉପରେ ବସିବୁ। ପିଢ଼ାନ୍, ବେଟା, ପିଢ଼ାନ୍। ଇଟା ବେବି ପିଢ଼ାନ୍ ବୋଲି ନାଇଁ ଆନୁଥିବେ, ଇକଡ଼େ ଦୋସରା ଆନଲେ ତଥାପି ପିଢ଼ାନ୍ ବସେଇ ଦଉଛେଁ। ଆର୍ ବେବିକେ ମୁଇଁ ସାଙ୍ଗେ ଖୁଆସିଁ, କାଣା କି ବେଲେ ବାସି ଭାତ ତାମାନେ ଖାଏସି, ଆର୍ ତତଲା ଭାତ ମୁଇଁ ଯେନ୍ତା କରି ଖୁଆବ ସାଙ୍ଗେ ନାଇଁ ଖାଏ। ହେଲେ ବାସି ଥିଲା ହେଲେ ସାଙ୍ଗେ ଖୁଆ ବୋଲସିଁ, ତାମାନେ ତାର୍ ହାତେ ଟିକେ ଖାଏଲେ ତାହାକେ ଟିକେ ଭଲ୍ ଲାଗ୍ବା, ଶିଖ୍ବା ବୋଲି ତାର୍ ହାତେ ଖୁଆବାର୍ ଚେଷ୍ଟା କରସିଁ। କାଁ କରବ? ନି ନି ଖାଏଲା ହୋ, ଉପରେ ବଢ଼ିଆ କରି ଖାଏଲା ପୁଛି କରି, ଲେକିନ୍ ବାନ୍ତି କରିଦେଲା ବେଲେ ସେତେଦିନ ବୋଲସି, ବାନ୍ତି କରିନେମି ମୋର୍ ହାତେ ଖାଏଲେ ବୋଲସି। ଡରାଲେ ବି ନି ଡରବା, ଲେକିନ୍ ବାସି ଭାତ ବୋଲେ ଏଟା ଖାଇ ନଉଛେ ମୋର୍ ସାଙ୍ଗେ। ଆର୍ ସେ ଚିଟକି ଦେଇଥିନି, ସବୁ ଦେଖିଥିଲା ବେଲେ ସଉକିରେ ସେ ଖାଉଛେ, ତାକେ ଗିନା ଟିକେ ଦେଇଦେଇଛେଁ। ଫଟାଫଟ୍ ଆମେ ଏଟା ଖେଇ ଖୁଆ ଦେମୁନ, ପୁରା ଟେଷ୍ଟ ବଢ଼ିଆ ଲାଗୁଥିଲା। ତାରପରେ ମୁଇଁ ଖେଇ ସାରିସିକି ବେବିକେ ଘଣ୍ଟେ ଖେଲାସି, ଖେଲି ଖୁଲା ସାରିଲେ ଗୁଧେଇ ଗୁଧା ନେମି। ଖୁଏଇ ପିଏଇ କରି ଶୁଏଇଦେମି। ଆର୍ ମୁଇଁ କାଏଲ୍ ଠାନୁ ଭାବିଥିଲି, ମାନେ ଘର୍ ଟିକେ ଟିକେ ମକରା ଜାଲ୍ ତରା ମାନଙ୍କୁ ହେଇଥିଲା ନ, ଖପର୍ ମାନଙ୍କୁ ଗୁଣା ଉଠିଥିଲା ନ ବେଲେ ଭାବଲି କିଛି ତ କାମ୍ ନାଇଁ ନ ବେଲେ ଏଇଟା ଟିକେ କରିନେସି ବୋଇଲି, ଏଇଟା ଝାଡ଼ି ଝୁଡ଼ା ଟିକେ ନେସି। ଶୁଇଛେ ବେଲେ ଯଦି ଉଠବା ବେଲେ କରିନାଇଁ ହୁଏ, ତାପରେ ଥିଲେ ବି କରିନାଇଁ ହୁଏ, ଗୁନ୍ଦଲି ହଉଥିସି, ସବୁ ଦେହ ମୁଡ଼େ ପଡ଼ବା ବୋଲି ମୁଇଁ ତାପରେ ଶୁଇସି ଆର୍ ମୁଇଁ କରସି କବାଟା। ନେଲେ ଘରେ ଆଜ୍ଞା ଥିଲେ ତାକେ ବୁଲି ବୁଲା ନେଲେ କରସୁଁ, ନହେଲେ ପୁରା ସକାଲୁ କରସୁଁ। ତ ଏଟା ମୁଇଁ ଝାଡ଼ି ଦଉଛେଁ, ଝାଡ଼ଲା ବେଲକେ ମୋର୍ କାନ୍କେ ଗୁଟେ ଢେଣାଟେ କାଣା ସମି-ଥିଲା, ସେ ମକରା ଜାଲିର କାଣା ଗୁଟେ, ତାକେ ମୁଇଁ ଅଲଗାସିଁ। ଦେଖୁନ୍ କେନ୍ତା ଗୁଣମାନେ ଉଡୁଛେ, ଆପଣମାନେ ଦେଖି ପାରୁଥିବେ କ୍ୟାମେରାରେ ବି। ଏଇ ଟାଇମ୍ରେ ଦେଖୁନ୍, ମୁଇଁ ଲାଇଟ୍ ନାଇଁ ଦେଇଥିଲି, ସବୁ ଅନ୍ଧାର ଅନ୍ଧାର ଦିଶୁଥିଲା। ଇହାଛେନ୍ ଫେର୍ ସୋର୍ କଲି ଲାଇଟ୍ ଜାଲବାର୍ ଲାଗି। ଇଆଡ଼େ ସବୁ ଦେମି, ଝାଡ଼ି ଫାପଡ଼ି ନେମି ସବୁଆଡ଼େ। ମକରା ଜାଲ୍ ହେ ଜାଗା ଜହ ହେଇଥିଲା ନ, ଆଉ ଟିକେ କଲିଆ ଦିଶୁଥିଲା, ମାନେ ଧୁଇଲ୍ ଧାପି ଧୁପା ହେଇକରି ତ ପୁଛି ପୁଛା ନେସି ଜଲ୍ଦି ଜଲ୍ଦି। ବହୁତ ଦିନ ପରେ ଏଟା ମୁଇଁ ଝାଡୁଛେଁ, ଟିକେ ନାଇଁ ହେତେ ଇଥର ହେଇଗଲା। ଝିନେ ସବୁ ନେଲେ ନାଇଁ ଭଲ୍ ଲାଗେ, କିଏ ଗୁଟେ ଆସ୍ଲେ କାଣା ବଲବା ଗା, ବାଟର ଘରେ ହେନ୍ତେ ବି ହଉଥିନ ସବୁବେଲେ ବେଲେ ନାଇଁ ଭଲ୍ ଲାଗେ। ସେଥିର୍ ଲାଗି ଟିକେ 2-4 ଦିନେ, 5 ଦିନେ କି 8 ଦିନେ ଥରେ ଲେଖା ଝାଡ଼ବାର୍କେ ହଉଥିସି। ତ ମୁଇଁ ଘର୍ ଦୁଆର୍ ଝାଡ଼ା ଝୁଡ଼ି କରିନେଲି, ଅଜା ଉଜି କରିନେଲି। ବହୁତ ଦିନ ନୁ ନେ ଦେଖିଲି ମକରା ଜାଲ୍ ହେଇଥିଲା ନ ବେଲେ ଝାଡ଼ି ଝୁଡ଼ା ବଏଲି। ଆମେ ଖାଇ ପିଇକି ଝାଡ଼ି ଝୁଡ଼ା ନେଲି। ଆର୍ ଦେଖୁନ୍, ବେବି କେନ୍ତା ଶୁଇଛେ ଭିତରେ, ଅଚିନ୍ତା ଶୁଇଛେ। ତାକେ ଗଧୁଥିବା, ତ ଇହାଛେନ୍ ମୁଇଁ କଲର୍ ଟିକେ ଲଗେଇଦେମି, ଭଲ୍ ଲାଗ୍ବା। ଦେଖ୍ସି ତ ପହେଲା କେନ୍ତା ଲାଗୁଛେ ଯେ। ଝାଲ୍ ଝୁଲା ତ ନାଇଁ ଦେବାର୍ ତେଲ୍ ବେଲେ ଥାଉ, ମତେ ଟିକେ ଜଷ୍ଟ ଲାଗୁଛେ ହେନ୍ତା, ମୁଇଁ ଟିକେ ରହିଦେସି। କେତେ ଦିନ ମାନେ ରୋଡ୍ ତରା ଘର୍ ଯେ ପୁରା ମଇଲା ହେଇଯାଏସି ଘରଟା ଆମର୍, ଗୁଣ୍ ଉଡ଼ି ଉଡ଼ି, ଗୁଣ୍ ଉଡ଼ି ଉଡ଼ି। ଖାଲି ବର୍ଷା ମାସେ 2-3 ମାସ୍ ଟିକେ ମକରା ଜାଲ୍ ହେସି ହେବାଟା, ଲେକିନ୍ ଗୁଣ୍ ନାଇଁ ହୁଏ। ବାକି ଯେନ୍ତା କି 8 ମାସଟେ ପୁରା ଗୁଣ୍। ତ ବେବି ଉଠଲାନ ବେଲେ ଲାଗୁଛେ, ଟିକେ ଖୁସୁ ମୁସୁ କରୁଛେ। ତ ଆପଣମାନେ ଭିଡିଓ କଣ୍ଟିନ୍ୟୁ କରୁନ୍, ଯାଏସି ମୁଇଁ ବେବି ପାସ୍କେ ଟିକେ ଶୁଇମି। ଆଉ ମୋର୍ ବି କାମ୍ ଟିକେ ଅଛେ, ଯେନ୍ଟାକି ମୁଇଁ ବି ଟିକେ ଉନ୍ଲା ଉନ୍ଲି କରମି। ହଁ। ହେ ଫ୍ରେଣ୍ଡସ୍, ଆପଣମାନେ ଯେନ୍ତାକି ଦେଖିପାରୁଥିବେ ଆମକୁ ନୂଆ ନୂଆ ଗେଟଅପ୍ରେ। ତ ଯେନ୍ତାକି ଦେଖିଲେ ଆପଣମାନେ, ଆମେ ଘର ଘୁରା ସଫାସଫି କରି ସାରିଲି, ତାପରେ ରେଷ୍ଟ ନେଲି ଘଣ୍ଟେ। ଆଉ ଏଇଟା ଟାଇମ୍ ହେଲାନ 3:30, ଯେନ୍ଟାକି ମୁଇଁ ମୋର୍ କାମେ ଲାଗିଗଲାନ। ବେବିଟା ଉଠିଛି। ଆଉ ଆମର୍ ଓ ମୋର୍ ଚାଟା ଫୁଟିଗଲାନ, ଓ ମାଇ ଗଡ୍, ଦେଖୁନ୍ ଚାଟା ମୋର୍ ଫୁଟିଗଲାନ। ତ ଚାକେ ମୁଇଁ ଟିକେ ଉହ୍ଲେଇ ଦେସି, ବେବିରେ ଥଣ୍ଡା କରିଦେମି। ତ ଚାହା ମୁଇଁ ଉହ୍ଲେଇ ଦେଲିନ। ଆଡ଼େ ମୁଇଁ ପାଏନ୍ ବସେଇ ଦେଲିନ, ଯେନ୍ଟାକି ପାଏନ୍ଟା ଗରମ ହେଇଯାଉ। ଓ ମା, କାଁ? ହାଁ? କାଣା କଲର୍? ହ୍ୟାଲୋ ଗାଇସ୍ ମାନେ କିଛି ବୋଇଲୁ? ନାଇଁ କରେ ବେଟା, ନାଇଁ କରେ, ନାଇଁ କର, ନାଇଁ କର, ନାଇଁ କର। ତ ମୁଇଁ ବେବି ଲେଟେ ଚାହା ଥଣ୍ଡା କରିଦେମି। ହେଟା ତ ଥଣ୍ଡା ଟିକେ କରିଦଉଁ। ଚାହାରେ ଫେର୍ ଚିନି। ଆଇ ବଜାର, ବେବି ରବିବାର ଦିନ ବଜାର ବସି। ଏ ଚା ଛନା, ଆଲେ ଚା ଛନା ବେଟା। ଚା ଛନା। ଆନ୍, ଚା ଛନା ଆନ୍। ହେ କାମେ ଲାଗ, ଖାଲି ହେ କାମେ ଲାଗ। ଲାଗ, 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 ଦେଖ, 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 କାଁ ହେଇଟୁଛେ ଯେ। କହିଦେ। ଟିକଲିଟା ବା, ଶାଢ଼ୀ ଷ୍ଟୋନ୍ଟା ବା, ଟିକଲିଟା ବା, ଟୁକେଲ ଗୁଟେ ପାଗଲି ହେ। ଦେଖ, ଦେଖ। ଏ କାଁ ବୋଲବେ, କାଁ ବୋଲବେ? ଚା ଛନା, ଚା ଛନା ନେମି, ଚା ଲାନ, ଚା ଲାନ। ବେବି କାନ୍ଦୁଥିଲା ତାର୍ ମାମା ସାଙ୍ଗେ ବଜାର ଯିବାର୍ ଲାଗି। ବେବି ଅଲଗା ଆଡ଼େ ଯାଇଥିଲା, ତାର୍ ମାମା ବଜାର ପଲେଇ ଗଲେ। ଶ୍ୱଶୁର କରି କାନ୍ଦୁଛି। ଏ ହେ, ବାବୁ, ମୋ ହାତରେ ର। ଆ, ଗୋଟେ ନା, ଆମେ ଟିକେ ପିଆ, ତୁ ଖାଲି ଏକଲା ପିଇବୁ ଚା। ଲାଗି ଏତେ। ମନିଆଟା ବାହାରେ ଜଲୁଛେ ବେଶୀ। ତାକେ ଢୋସି ଦେମା, ବେଲେ ଯିବା। ଆ ମା। ତ ଚାହାରେ ଚିନି ଲାଗିଥିବା କି ନି କି ଜାନେ, ପିଇ ଦେଖ ଦିନ। ଏ ଚାମୁଚ ଟିକେ ଆନ୍ ତ, ଚାମୁଚ ଟେ ଚା ଟିକେ ପିଇ ଦେଖମା। ଜଲୁଲା, ହଁ। ଓ ଗୋ। ବିସ୍କୁଟ ଡବା। ଇଏ ବୁଆ, ଶ୍ରୀଗନ୍ଧ ଦେଖ। ର, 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 ଟିକେ ଖସୁ, ଖସୁ। ଲାଗିଛେ, ମୁଇଁ ନାଇଁ ଲାଗି କେଁ ବୋଲୁଥିଲି। ମାନେ ଦେଖୁନ୍। ଚିନି ଡବା ପୁରା ଖାଲି, ଯେନ୍ଟା କି ଟିକେ ରହିଥିଲା, ଝାରି ଝୁରା କଲେ ବେବି ଲାଗି, ବେବି ପିଇବା ବୋଲି। ଲାଗିଛେ, ପରଫେକ୍ଟ ଲାଗିଛେ। ତ ବେବିକେ ପିଆ ପିଇ କରସି। ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ ରହୁନ୍। ଇଟା ବେବି ଚାହା ଚୁ ପିଇ ସାରିଲା କି ଦେଖୁନ୍, ଏଟା ଦେଲ୍ ଆନୁଛେ, ମାନେ ବରି ବୋଲି ଦେଲ୍ ଡବାକେ ଆନୁଛେ, ଯେନ୍ଟା କି ଚାଉଲ୍ ବରି ମୁଇଁ ଆଗରୁ ରଖିଥିଲି, ଏବେ ନେନ। ଫେର୍ ବନାମି କେବେ ବେବି ମାମା ଘରେ ହେଲେ ଯାଇ ବନାମି, ବେବିକେ ଧରିକି ଟିକେ ନାଇଁ ହୁଏ ବନେଇ। ତ ହେଟା ଆନୁଥିଲା ବରି ବୋଲି, ଲେକିନ୍ କୁଲୁ ଦେଲ୍ ଦେଖୁନ୍ କେତେ ବାହାର କରିଛେ ଖାଇବାର୍ ଲାଗି, ଲେକିନ୍ ନାଇଁ ଖାଏ କି ଉପରେ ଖେଲି ପଲେଇ ଆସ୍ସି। ତ ଆଶା କରୁଛେଁ ମୋର୍ ଭିଡ଼ିଓଟା ଭଲ୍ ଲାଗ୍ବା, ଭଲ୍ ଲାଗିଲେ ଲାଇକ୍ ଟିକେ କରବେ, କମେଣ୍ଟ ଟିକେ କରବେ, ତାର୍ ସାଙ୍ଗେ ସବସ୍କ୍ରାଇବ୍ ଟିକେ କରବେ। ଆଜି ଫେର୍ ରବିବାର ସ୍ପେଶାଲ୍ ଜାଣା ଗୁଟେ ତ ହେବା, ତ ଆପଣମାନେ ନେକ୍ସଟ ବ୍ଲଗ୍ରେ ସେଟା ଦେଖିବେ, କାଣା ହେବା ଆଜି ସେ ସନ୍ଧ୍ୟାରେ ଭିଡ଼ିଓ ଖାଲି ରହେବା।